Hello friend, welcome to my channel Couple HK Vlogରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଏନ୍ତା ଟର୍କିସ୍ ରୁମାଲ୍ ଆମେ ହାତ୍ ମୁହଁ ପୁଛବାର୍ ଲାଗି ରଖିଥିସୁଁ। ତ ଘରେ ଯଦି ବହୁତ ସାରା ଥିବା ହେଲେ ବେକାର୍ ବି କେତେଟା ପଡ଼ି ରହିଥିସି। ତ ସେଟାକେ ଆମେ ବିନା କାଟିକରି କେନ୍ତା ୟୁଜ୍ କର୍ମା, ଚାଲୁନ୍ ଦେଖମା। ଏନ୍ତା ସପିଂ ବ୍ୟାଗ୍ର ଉପରେ ଆମେ ଟର୍କିସ୍କେ ରଖିଦେମା। ଆଉ ଯେତ୍କି ସେପ୍ରେ ଆମର୍ ଟର୍କିସ୍ଟା ଅଛେ, ହେତ୍କି ସେପ୍ରେ ଆମେ ଏଟାକେ କାଟିଦେମା। ତ ଦେଖୁନ୍, ଆପଣଙ୍କର୍ ପାଖେ ଟର୍କିସ୍ ହଉ କି ରୁମାଲ୍ ବି ଥିବା ହେଲେ ଆପଣମାନେ ଏନ୍ତା ହିସାବେ ବନାବେ। ତ ଦେଖୁନ୍, ଏଟା କାଟି ସାରଲା ପରେ ଆମେ ଏଟା କେନ୍ତା ୟୁଜ୍ କର୍ମା। ରୁମାଲ୍କେ ଆମେ ବିନା କାଟିକରି ବନାମା, କେନ୍ସିଟା ଭି ନି କାଟୁ, ଯେନ୍ତା ଅଛେ ହେନ୍ତା ହିଁ ବନାମା। ତ ଦେଖୁନ୍, ସପିଂ ବ୍ୟାଗ୍କେ ଏନ୍ତା ତଲେ ରଖିଦେମା, ଆଉ ତାର୍ ପରେ ଆମେ ରୁମାଲ୍କେ ତାର୍ ଉପରେ ଏକା ରଖିଦେମା। ଆଉ ଇଟା ଆମେ ଚାରି ସାଇଡ୍ ଆଡ଼େ ଏନ୍ତା କରି ସିଲେଇ କର୍ମା। ତ ଦେଖୁନ୍, ଏନ୍ତା କରି ଆମେ ଏଟାକେ ସିଲେଇ କରିଦେମା। ତ ଫ୍ରେଣ୍ଡ ମାନେ, ମୋର୍ ଇ ଆଇଡ଼ିଆଟା ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍ଟେ କରିଦେବେ ଆଉ ଭିଡ଼ିଓଟା ଲାଷ୍ଟ ତକ୍ ଦେଖବେ। ତ ଇଟା କେନ୍ତା ୟୁଜ୍ କର୍ମାଟା ଆପଣମାନେ ଜାନିପାରବେ। ତ ଦେଖୁନ୍, ଆମେ ଚାରି ସାଇଡ୍ ଆଡ଼େ ଏନ୍ତା କରି ଆମେ ସିଲେଇ କରିଦେମା। ତ ଇଟା ତିନି ସାଇଡ୍ ଆଡ଼େ ସିଲେଇ ହେଲା, ତାର୍ ପରେ ଆଉ ଗୁଟେ ସାଇଡ୍ ଆଡ଼େ ବି ଏନ୍ତା କରି ସିଲେଇ କରିଦେମା। ତାର୍ ପରେ ଯେନ୍ ଏକ୍ସଟ୍ରା ଅଛେ କପଡ଼ାକେ ସେଟା କାଟି କରି ଇଟାକେ ଅଲଗା କରିଦେମା। ଇଟା ଆମକୁ କାମ୍ ନି ଦେ ଏକ୍ସଟ୍ରା କପଡ଼ାଟା, ତ ଆମେ କାଟି କରି ଇଟାକେ ଅଲଗା କରିଦେମା। ତାର୍ ପରେ ଆମେ ଏନ୍ତା ଚେନ୍ ଗୁଟେ ନେଇଯିମା। ଆଉ ଇ ଚେନ୍ଟା ପୁରୁନା ଭେଣ୍ଟିର ଚେନ୍ ମୁଇଁ ରଖିଥିଲି, ତ ସେହି ଚେନ୍କେ ୟୁଜ୍ କରବି। ତ ଦେଖୁନ୍, ଇଟାକେ ଏନ୍ତା ହିସାବେ ଆମେ ରଖିଦେମା ଆଉ ତାର୍ ପରେ ଆମେ ଇଟାକେ ଏନ୍ତା ସିଲେଇ କରିଦେମା। ଦେଖୁନ୍, ଏନ୍ତା ସିଲେଇ କରିଦେବେ। ତ ସିଲାମା ଚାଲୁନ୍। ତ ଫ୍ରେଣ୍ଡ ମାନେ, ଏନ୍ତା ପୁରୁନା ଚେନ୍ ମାନେ ବି ଏନ୍ତା ରଖିଥିବେ, କେନ୍ସି ଭେଣ୍ଟିରେ ହେଲା କି ପର୍ସରେ କି ବ୍ୟାଗ୍ରେ ଯେନ୍ ଥିସି କିନି, ସେ ଚେନ୍ ମାନଙ୍କୁ ଆପଣମାନେ ବେକାର୍ ନି ଭାବବେ, ଏନ୍ତା ବହୁତ କାମ୍ ଦେସି। ତ ଆମେ ଏନ୍ତା ସିଲେଇ ସାରଲା ପରେ ଦେଖୁନ୍, ଇଟା ଉପରେ କା ଏନ୍ତା ଯେନ୍ଟା କି ବସିଯିବା, ହେନ୍ତା ହିସାବେ ଆମେ ସିଲେଇ କରିଦେମା। ଏନ୍ତା ଉପରେ ସିଲେଇ କରିଦେଲେ ଚେନ୍ଟା ଆମର୍ ଏନ୍ତା ବସି ଯାଏସି। ତାର୍ ପରେ ଏନ୍ତା ମୁଡ଼ିଦେମା ଆଉ ଚେନ୍କେ ଦେଖୁନ୍ ଏନ୍ତା ଖୁଲା କରିଦେମା ଆଉ ତାର୍ ପରେ ଇଟାକେ ଏନ୍ତା କରି ଇଟା ସିଲେଇ କର୍ମା। ତ ଦେଖୁନ୍, ଯେନ୍ ପୁରୁନା ଭେଣ୍ଟିର ଚେନ୍ ଥିଲାଟା ଏନ୍ତା ଆମେ ଲଗେଇ କରି ୟୁଜ୍ କର୍ମା ହେଲେ କାଣା ହେବା, ଆମେ ଫ୍ରି ଅଫ୍ କୋଷ୍ଟରେ ବନେଇ ପାର୍ମା, ଆମକୁ କିଛି ଭି କିଣି ଆନବାର୍କେ ନି ପଡ଼େ। ତ ଦେଖୁନ୍, ଆଉ ଗୁଟେ ସାଇଡ୍ରେ ଭି ଏନ୍ତା କରି ଆମେ ଏଟାକେ ଚେନ୍କେ ସିଲେଇ କରିଦେମା। ତ ଆମେ ଏଟା ଫ୍ରି ଅଫ୍ କୋଷ୍ଟରେ ବନାମା, କିଛି ଭି ପଏସା ଖର୍ଚ୍ଚା ନି କରୁଁ, ଯେନ୍ଟା କି ଆମର୍ ଘରେ ଏକା ଥିସି ପୁରୁନାଟା, ସେଇଟା ମାନକେ ଏନ୍ତା ୟୁଜ୍ କରି କରି ଆମେ ବନାମା। ତ ଦେଖୁନ୍, ଇଟା ଭି ଏନ୍ତା ଆଉ ଥରେ ଏକା ଏନ୍ତା ଉପରେ ଏକା ସିଲେଇ କରିଦେମା। ତ ଏନ୍ତା ଜିନିଷ୍ ମାନଙ୍କୁ ଆମେ ମାର୍କେଟରୁ କିଣି ଆନସୁଁ, ଆଉ ମାର୍କେଟରୁ କିଣି ଆନଲେ ଆମର୍ ପଏସା ବଚତ୍ ନି ହୁଏ। ତ ଆମେ ଏନ୍ତା ନିଜେ ଘରେ ଏକା କେନ୍ସି ଆମର୍ ପୁରୁନା ଜିନିଷ୍ ମାନଙ୍କୁ ୟୁଜ୍ କରି ଜାନ୍ମା ହେଲେ ଆମର୍ ପଏସା ବି ବଚତ୍ ହେଇପାରବା। ତ ଦେଖୁନ୍, ଏନ୍ତା ଉଲ୍ଟେଇ ଦେମା ଚେନ୍କେ ସିଲେଇ ସାରଲା ପରେ, ଆଉ ତାର୍ ପରେ ଦେଖୁନ୍, ଏନ୍ତା ମଝାମଝି ହିସାବେ ରଖିଦେବା, ତାର୍ ପରେ ଦୁହି ସାଇଡ୍ରେ ସିଲେଇ କରିଦେମା। ତ ଦେଖୁନ୍, ଏନ୍ତା କରି ଇଟା ଆମେ 1 ଇଞ୍ଚି ହିସାବେ ଛାଡ଼ିଦେମା ଆଉ ଏନ୍ତା ସିଲେଇ କର୍ମା। ତ ଏନ୍ତା ଦୁହି ସାଇଡ୍ ଆଡ଼େ ଆମେ 1-1 ଇଞ୍ଚି ଛାଡ଼ିକରି ସିଲେଇ କର୍ମା। ତ ଦେଖୁନ୍, ଦୁହି ସାଇଡ୍ରେ ଏନ୍ତା ସିଲେଇ କରିଦେଲେ, ତାର୍ ପରେ ଯେନ୍ ଏକ୍ସଟ୍ରା ଚେନ୍ଟା ଥିଲା ସେଟା କାଟିଦେଲେ, ତାର୍ ପରେ ଆଉ ଗୁଟେ ସାଇଡ୍ରଟାକେ ଭି କାଟିଦେମା। ଆଉ ତାର୍ ପରେ ଆମେ ଏଟାକେ ସିଧା କର୍ମା, ତ ଚେନ୍କେ ପହେଲା ଖୋଲ୍ମା, ଆଉ ତାର୍ ପରେ ଆମେ ଏଟାକେ ସିଧା କର୍ମା। ତ ଇଟା ଗୁଟେ ଆମର୍ ଫ୍ରି ଅଫ୍ କଷ୍ଟରେ ପାଉଚ୍ଟେ ବନିକରି ରେଡି ହେଇଗଲା, ଯେନ୍ଥିକି ଛୁଆମାନେ ଏନ୍ତା ପେନ୍ସିଲ୍ ହେଲା, ପେନ୍ ହେଲା ରଖ୍ସନ୍, ସେନ୍ତା ହିସାବର୍ ପାଉଚ୍ଟେ ଇଟା ବନିକରି ରେଡି ହେଇଗଲା। ତ ଦେଖୁନ୍ ଫ୍ରେଣ୍ଡମାନେ, କେତେ ସୁନ୍ଦର୍, ମାନେ ପେନ୍ସିଲ୍ ବି ରଖିପାର୍ମା। ତାର୍ ପରେ ଆମେ କେନ୍କେ ଗଲେ ଆମର୍ ମେକଅପ୍ ସାମାନ୍ ବି ଏନ୍ତା ହିସାବେ ରଖିପାର୍ମା। ତ ଯେତ୍କି ବି ମେକଅପ୍ ସାମାନ୍ ଥିବା, ସେଟାକେ ଆମେ ଇ ପାଉଚ୍ ଭିତରେ ରଖିଦେମା, ଏନ୍ତା ଭରିଦେମା। ଏଟାକେ ଆମେ କେନ୍ସି ନିକେ ଗଲେ ବି ଆମେ ଏଟା ନେଇପାର୍ମା। ତ ଦେଖୁନ୍, ଏନ୍ତା ହିସାବେ ଭରିଦେବେ ମେକଅପ୍ ସାମାନ୍କେ, ଆଉ କେନ୍ସି ବି ଭେଣ୍ଟି ହଉ କି ବେଗ୍ରେ ବି ରଖିଦେବେ ଆଉ ନେଇପାରବେ। ତ କେତେ ବଢ଼ିଆ ୟୁଜଫୁଲ୍ ଜିନିଷ୍ଟେ ହେଲା କିନି ଫ୍ରେଣ୍ଡମାନେ? ତ ମୋର୍ ଆଇଡ଼ିଆଟା କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ତାର୍ ପରେ ଆଉ ଗୁଟେ ଆଇଡ଼ିଆ ଦେଖୁନ୍, ଆମେ ରୁମାଲ୍ ଏନ୍ତା ଟର୍କିସ୍ ଛୋଟ୍ ଛୋଟ୍ଟା ଥିସି, ତ ଇଟା ମାନେ କାଣା ହେସି ନା ହଜି ଯାଏସି। ଆମେ କପଡ଼ା ସାଙ୍ଗେ ରଖିଥିମା ହେଲେ। ତ କାଣା କର୍ମା, ଯେନ୍ ପାଉଚ୍ ବନେଇଛୁଁ, ସେଥିକିନି ଆମେ ଏନ୍ତା ରୁମାଲ୍ ମାନଙ୍କୁ, ଟର୍କିସ୍ ମାନଙ୍କୁ ଆମେ ଏଥିକା ଭରିଦେମା। ଏନ୍ତା ଭରିଦେଲେ କାଣା ହେବା କି ଗୁଟେ ଜାଗାରେ ରହେବା, ତ ଆମକୁ ଖୁଜବାର୍ ଲାଗି ବି ଅସୁବିଧା ନି ହଏ କି ହଜେନି ବି, ଆଉ ଗୁଟେ ଜାଗାରେ ରହିଯିବା। ତ ଏଥିର୍ ଆଇଡ଼ିଆଟା ବି କେନ୍ତା ଲାଗଲା ଦେଖୁନ୍, ବହୁତ ବଢ଼ିଆ ହେଲା କିନି ଫ୍ରେଣ୍ଡମାନେ? ତ ଏନ୍ତା ଗୁଟେ ଜାଗାରେ ରହିଯିବା। ଆଉ ତାର୍ ପରେ ଆମେ ଆଉ କାଣା ବି ୟୁଜ୍ କରିପାର୍ମା? ଦେଖୁନ୍, ଆମର୍ ଯେନ୍ଟା କି ଜୁଏଲାରୀ ମାନେ ଥିସି, ସେଟାକେ ବି ଏଥିକା ପାଉଚ୍ରେ ଆମେ ଭରି କରି ଘରେକା ରଖିପାର୍ମା। ଆଉ ଆମର୍ କଏନ୍ ମାନେ ବି ଆମେ ଯେନ୍ ରଖିଥିସୁଁ, ଚିଲର୍ କଏନ୍ ମାନେ, ସେଟା ବି ଏନ୍ତା ଭରି କରି ରଖିପାର୍ମା। ବହୁତ୍ ହିସାବେ ଏଟାକେ ୟୁଜ୍ କରିପାର୍ମା। ତ ଦେଖୁନ୍, ଆଉ ଗୁଟେ ଆମେ କାଣା କର୍ମା, ଏନ୍ତା ରୁମାଲ୍ ଗୁଟେ ନେଇଯିମା, ଆଉ ତାର୍ ପରେ ଚୁଡ଼ିଟେ ନେଇଯିମା, ଆଉ ଏନ୍ତା ସାଇଡ୍ ଆଡ଼େ ଆପଣମାନେ ଚାହେଲେ ପିନ୍ ବି, ସେଫ୍ଟି ପିନ୍ ବି ଲଗେଇ ପାରବେ। ତ ମୁଇଁ ଏଟା ରବଡ଼ ଗୁଟେ ଏନ୍ତା ଲଗେଇ ଦଉଛେଁ, ବାନ୍ଧି ଦଉଛେଁ। ଆଉ ଏନ୍ତା ବାନ୍ଧି ସାରଲା ପରେ ଆମେ ଏଟାକେ ଏଟା ହ୍ୟାଙ୍ଗ କର୍ମା, ଯେନ୍ଟା ଚୁଡ଼ି ଅଛେ। ଆଉ ସେଟା କାଣା ୟୁଜ୍ କର୍ମା ଦେଖୁନ୍। ଆମେ ଯେତେବେଲେ କିଚେନ୍ରେ ହଉ କି ଆମର୍ ବାଥରୁମ୍ରେ ହଉ, ଆମେ ହାତ୍ ଧୁଇସୁଁ କି ହାତ୍ ମଇଲା ହେଇଯାଇଥିସି ବେଲେ ଏନ୍ତା ପୁଛବାର୍ ଲାଗି ଇଟା କାମ୍ ଦେବା। ତ ଆମେ ଇଟା କିଚେନ୍ ରୁମ୍ରେ ବି ବ୍ୟବହାର୍ କରିପାର୍ମା ଆଉ ବାଥରୁମ୍ରେ ବି। I Hope ଇ ଆଇଡ଼ିଆ ମାନେ ଆପଣମାନଙ୍କୁ ଭଲ୍ ଲାଗିଥିବା।